ତ ଇଟା ଆମେ ଯାଉଛୁ ପାନି ପଲଟାବାର୍କେ। ଆଉ ଇଥିର୍ ଭିଡିଓ ନା ଆପଣମାନଙ୍କୁ ମୁଇଁ ପୁରା ଦେଖେଇ ନାଇଁ ପାରେ, କାଏଁ ଯେ କହେମି କେଁ, ବନ୍କେ ଠିକ୍ ଗଲି ଆଉ ମତେ କେନ୍ତା ଯେ ମୋର୍ ଛୁଆ ଖାଲି କାନ୍ଦୁଥିବା କେଙ୍ଗା, କାନ୍ଦୁଥିବା କେଙ୍ଗା ବାଗିର୍ ଲାଗଲା, କେନ୍ତା କି ମୁଇଁ ଶୁଏଇକରି ପଲେଇ ଆଇଥିଲି। ତ ମୁଇଁ ତାଙ୍କୁ କହେଲି କି ତୁମେ ଯିବ ବୁଆ, ମୁଇଁ ଯାଏସି, ମୋର୍ ଛୁଆକେ ଛାଡ଼ିକରି ପଲେଇ ଆଇଛେଁ ବଏଲି। ଆଉ ମୁଇଁ ପଲେଇ ଆଇଲି, ନାନୀମାନେ ଫେର୍ ଆଇଲେ। ଆଇଲୁ କି ତାପରେ ଇଟା ବାଭନ୍ ଡାକଲୁ, ବାଭନ୍ ଆମେ ଚଢ଼େଇ ଦେସୁଁ ହଲ୍ଦି ନି, ବାଭନ୍ ଉତରାସନ୍। ତ ଏନ୍ତା କରସନ୍ ଆମର୍ ଆଡ଼େ। ଆଉ ଇଆଡ଼େ ବାଜା ବାଲେ ନା ତାଙ୍କର୍ ବାଜା ବଜାବା ଷ୍ଟାର୍ଟ କରିଦେଇଥିଲେନ। ଆଉ ଦେଖୁନ୍, ବେଲ୍ ବୁଡ଼ବାର୍ ଟାଇମ୍ ହେଇଥିଲାନ, ଏତେ ବେଲ୍ ତକ୍ ଆମର୍ ବାବୁ ଗାଧି ବି ନେଇଥି। ଏ ସବୁ ସର୍ବା, ତାପରେ ଗାଧବା, ତାପରେ ତାର୍ ବି ଟିକେ ମେକଅପ୍ ସେକଅପ୍ କରବେ। ଡାକିଥିଲୁ ଜଣକୁ, କହିଥିଲୁ, ଆଏବ କରି କୁରା ଦେବ ବୋଲିକିରି, ତ ସେମାନେ ବି ହେଇଥିଲେ। ତାପରେ ଇଟା ମୋର୍ ମା ବି ଉତରାସନ୍, ମା ମାନେ ବି କରସନ୍, ଆପଣଙ୍କର ଆଡ଼େ କରସନ୍ କି ଯେ କମେଣ୍ଟ କରବେ। ତାପରେ ବାବୁ ଗାଧି ଗୁଧା କରି ଦେଖୁନ୍ ଇଟା ରେଡି ହେଇଗଲା। ଟାଇମ୍ ହେଇଥିଲାନ 8। ଆମର୍ ସବୁ ଜିନିଷ୍ ଟା ଲେଟ୍ ଲେଟ୍ ହେଇ ବସଲା। ତାପରେ ଦେଖୁନ୍, ଏତ୍କି ଲେଟ୍ ହେଲାନ, 8 ବଜେନ ଘରେ ଗାଲ୍ ନାଇଁ ସେକବାର୍ ତେଲ୍, ଗାଲ୍ ସେକବି, ଫେର୍ ଆମର୍ ଗାଁନ ପ୍ରୋସେସନ୍ କରମୁ, ତାପରେ ସମସ୍ତେ ବାହାରି କରି ଯିମୁ ବଏଲେ ତ କିଏ ଜାନି କେତେ ବାଜବା ଯେ। ଭିଡିଓରେ କଣ୍ଟିନ୍ୟୁ ବନିଥାଉନ୍, ଜାନବେ କେତେ କେତେ ବାଜବା ଯେ କେଁ। ତ ଚାଲ ଦେଖମା ଗାଲ୍ ସେକା। ଆଉ ଆମର୍ ଆଡ଼େ ନା ମାମୁଁ ମାନେ ତାକେ ଧରିକି ନେସନ୍। ତ ଏଇଟା ମୋର୍ ମାମୁଁ ଆନ୍, ଯେନ୍ଟା କି ଆମର୍ ବାବୁକେ ନଉଛନ୍ ଆଉ ଚଉକିନ ବସାବେ। ତାପରେ ମୋର୍ ମା ସେକବେ ଗାଲ୍। ଆଉ ମାମୁଁ ଘରେ ଯେନ୍ କପଟା ଆନସନ୍ ନା, ସେ କପଟାକେ ପିନ୍ଧିକରି ମା ମାନେ ଗାଲ୍ ସେକସନ୍। ତ ମୋର୍ ମା ଯେନ୍ କପଟା ପିନ୍ଧଛନ୍, ହେ କପଟା ମୋର୍ ମାମୁଁ ଘରେ ଆନିଛନ୍। ତ ଏଟା ପିନ୍ଧିଛନ୍ ଆଉ ଗାଲ୍ ସେକୁଛନ୍। ଆଉ ଆମର୍ ନ କାଣା କରସନ୍ କହେମି କେଁ, ଗାଲ୍ ସେକବେ ନି, ତ ମୋର୍ ମା ତ ଗାଲ୍ ସେକବେ, ବାକି ନା କଲସ୍ ଧରବାର୍ କିନି ପଛାଡ଼େ ବାପା ମାନେ ଥିସନ୍, ସେଟାକେ ହେଲ୍ପ କରବାର୍ ଲାଗି। ଆପଣଙ୍କର୍ ଆଡ଼େ କରସନ୍ କି ନାଇଁ ଯେ କହେବେ, ମତେ ତ ସାୟଦ୍ ନାଇଁ ଲାଗ୍ବା ଅଲଗା କାଷ୍ଟ ମାନେ କରସନ୍ ବୋଲିକିରି, ଲେକିନ୍ ଆମର୍ କାଷ୍ଟରେ ନା ଏନ୍ତା ହିଁ କରସନ୍। ତ ଇଟା ଦେଖୁନ୍, ସମସ୍ତେ ଇଟା ବରତିଆ ଅମ୍ରାବାର୍ ବେଲେ ପ୍ରୋସେସନ୍ ତକ୍ ଦେଖବେ ସମସ୍ତେ ଉତରି ଯିବେ କାଁ, ଆମେ ମାନେ କିଛିଟା ଲେଡିଜ୍ ଗଲୁ, ସମସ୍ତେ ନାଇଁ ଯାଇ। ଆଉ ଇଟା ଦେଖ, ସବୁ ସରଲା ଗାଲ୍ ସେକା ସୁକି, ଆଉ ବାହାରମୁ ଆମେ ବରାତ୍। ଆଉ ମୁଇଁ ଭଲସେ ଭିଡିଓ ସିଡିଓ ନାଇଁ କରି, ଛୁଆ ଦେଖବ କି କାଣା କରବ କିନି। ଗାଁନ ତ ପ୍ରୋସେସନ୍ ଭିଡିଓ ଆପଣମାନଙ୍କୁ ବିଲକୁଲ ବି ସେୟାର ନାଇଁ କରିପାରି, କାଏଁ ମୋର୍ ମୋବାଇଲଟା ବାବୁ ପାଖେ ରହିଯାଇଥିଲା। ତ ଇଟା ଆମେ ନା ସରିଆ ପହଞ୍ଚିଥିଲୁନ, ଆଉ ସରିଆନ ଇଟା ଅଟକିଥିଲୁ ତେଲ୍ ଭରାବାର୍କେ। ଆଉ ଟାଇମ୍ କେତେ ହଉଥିଲା କହେମି, 11 ବାଜିଥିଲାନ। ସରିଆନ ଯଦି ଆମକୁ 11 ବାଜୁଛେ, ଆନେ ଆମେ ହାଇସର୍ ଯିମୁ, ଘଣ୍ଟେ 1.5 ଘଣ୍ଟା ଲାଗ୍ବା, ତ କେତେ ଲେଟ୍ ହେଇଛେ ଆପଣମାନେ ଟିକେ ଭାବି ଦେଖୁନ୍, ବହୁତ ଲେଟ୍ ହେଇଗଲା। ତାପରେ ଇଟା ଦେଖୁନ୍, ଘଣ୍ଟେ 1.5 ଘଣ୍ଟା ହେନ୍ତା ଗଲା କି ଇଟା ପହଞ୍ଚିଲୁ ଆମେ ହାଇସର୍। ପହଞ୍ଚିଲୁ କି ଆମକୁ ଦେଲେ ଫାଷ୍ଟ ନାସ୍ତା, ଆଉ ଭୋକ୍ ବି ବହୁତ କରୁଥିଲା, କିଛି ବି ନାଇଁ ଖାଇଥି ନା, ହେଥିର୍ ଲାଗି। ତ ଖାଇଦେଲୁ, ତାପରେ ଇଟା ଫେର୍ ପ୍ରୋସେସନ୍ ଚାଲୁ କର୍ମୁ ହାଚିନି ଆମେ। ଏନ୍ତା 12:30 କି ପ୍ରୋସେସନ୍ ଚାଲୁ କଲୁ ବାଗିର୍ ଲାଗୁଛେ। ସମସ୍ତେ ନଚା ଡେଗା କଲେ, ମୁଇଁ ବାକି ହେତ୍କି ନାଚି ନା ପାରି ଯେତ୍କି ମୁଇଁ ଭାବିଥିଲି। ଆଉ କାଏଁ ଯେ ନାଇଁ ନାଚିଲି କହେମି, ନିନି କେତେବେଲେ ବି ନାଇଁ ଶୁଇଲା, ଆଉ କାହାରି ନ ସେ ପାଇ ନାଇଁ ହୁଏ, ଖାଲି ତାକେ ମା ଦରକାର୍। ଘାଏ ମୋବାଇଲ୍ ଦେଇକି ତା ଗାଡ଼ି ନ ବସେଇଥିଲି, ନାଚ୍ମି ବୋଲିକରି ଟିକେ ହେଁ। ସେ ମୋବାଇଲ୍ ବି ନାଇଁ ଦେଖେ ବଏଲା। ତାପରେ ତାକେ ପାଇ କରିକିରି ନା ଘାଏ ବୁଲ୍ଲି ବୁଲ୍ଲି, ଆଉ ତାଙ୍କର୍ ଘର୍ ପାଖ୍ ପାଖ୍ ଆଏଲିନି, ବେଲେ ଆମର୍ ଯେନ୍ ବୁଆସନ୍ ଘର୍ ପାଖ୍ ପାଖ୍ ଆଏଲେ କି ମୁଇଁ ପଲେଇ ଯିମି ବୋଲି କହେଲି ମୋର୍ ହଜବେଣ୍ଡକେ, ଆଉ ମୋର୍ ହଜବେଣ୍ଡ କହେଲେ, ଚାଲ ମତେ ସାଙ୍ଗ୍ ଦେବ। ରାତି ଭିତରେ ଟିକେ ଡର୍ ଲାଗ୍ସି ନା, ଯେତେ ଭିଡ଼୍ ଭାଡ଼୍ ଥିଲେ ବି, ତ ହେଥିର୍ ଲାଗି ମତେ ମୋର୍ ହଜବେଣ୍ଡ ନା ତାଙ୍କର୍ ଘର୍ ତକ୍ ମତେ ସାଙ୍ଗ୍ ଦେଲେ। ତ ଇଟା ମୁଇଁ ପଲେଇ ଆଇଲି। ଆଇଲି ବେଲେ ଆମର୍ ବୁଆସନ୍ ରେଡି ଫେଡି ହେଇକିରି ବସିଥିଲେ। ନେକ୍ସଟ ଭିଡିଓ ବିହାର ହେବା, ଯେତେ ବି କରିଥିମି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ଇଟା ଦେଖୁନ୍, ଟାଇମ୍ ହେଇଥିଲାନ 3, ଆଉ ଆନି ବିହା ହେବା ଷ୍ଟାର୍ଟ। ତ ବହୁତ ହି ଲେଟ୍ ହେଇଥିଲା, ଯେନ୍ତା କି କହିଥିଲି ବି ଗଲା ଭିଡିଓରେ। ତ ବୁଆସନ୍ ଆସିନ୍ କି ନା ବାବୁକେ ଦେଖି ନାଇଁ ଦିଅନ୍, ଧୋତି କପଡ଼ାରେ ଟିକେ ଢାପି ଦେସନ୍। ଆପଣମାନଙ୍କର କାଷ୍ଟରେ କରସନ୍ କି ନି ଯେ କମେଣ୍ଟ କରିକିରି ନିଶ୍ଚୟ କହେବେ। ତାପରେ ଟିକେ ପୂଜା ପାଠ ସରସି, ତାପରେ ଯାଇକି ସେ ଧୋତି କପଡ଼ାକେ ଅଲଗାସନ୍। ତାପରେ ଇଟା ହାତ୍ ଧରାବାର୍ ଟାଇମ୍ ଆସିଗଲା। ତ ଗୁଟେ ମା ବୁଆର୍ ଲାଗି ହାତ୍ ଧରାବାର୍ଟା କେତେ କଡ଼ା ଏ। ଯେନ୍ ଟୁକେଲ୍କେ 20-22 ବରସ୍ ରଖିଥିବେ, ତାପରେ ଗୁଟେ ଅଲଗା ଝନ୍କୁ ଦେଇଦେବାର୍ଟା କମ୍ ମୁସ୍କିଲ୍ଟେ କେଁ କିନି? ତ ବହୁତ୍ଟେ କାନ୍ଦୁଥିଲେ, ବୁଆସନ୍ ବି ବହୁତ୍ କାନ୍ଦୁଥିଲେ। ତାଙ୍କର୍ କାନ୍ଦି ଦେଖିକିରି ନା ଇ ଲୋକ୍କେ ବି ବହୁତ୍ ଇମୋସନାଲ୍ ଲାଗିଯାଉଥିଲା। କାଏଁଜେ କହେମି କେଁ, ଇ ଲୋକର୍ ଦିନ୍ ମାନେ ବି ସବୁ ସୋର୍ ଲାଗୁଥିଲା। ତ ମୁଇଁ ବେଶୀ ଭିଡିଓ ନାଇଁ କରି, ଏତ୍କି ନ ଭିଡିଓ କଲି। ତାପରେ ମୋର୍ ମୁଡ଼୍ ଏତ୍କିରେ ଦୁଖାଲା ନା, ମୁଇଁ ଗଲି ଶୁଇ ପଡ଼ଲି। ଶୁଇ ପଡ଼ଲି ଯେ ବିହା ସରଲା, ମୋର୍ ଝୁମରାଟେ ଛାଡ଼ଲା। ଆହାଚେନ୍ ବି କହେଲେ ବହୁତ୍ଟେ ପସ୍ତି ଲାଗ୍ସି, କାଏଁ ଯେ ଶୁଇଲି ବୋଲିକିରି। ଏତ୍କି ନ ଭିଡିଓ କଲି। ତାପରେ ନା ବିଦାଇ ଟାଇମ୍ର ଭିଡିଓ ବିଲକୁଲ ବି ନାଇଁ କରି, କାଏଁଜେ ଲୋକ୍ ହେତ୍କି କାନ୍ଦୁଥିବେ ଆଉ ମୁଇଁ ମୋବାଇଲ୍ ଧରିକି ଟେକିଥିମି, ଭଲ୍ ଲାଗ୍ସି କେଁ? ବିଲକୁଲ ବି ଭଲ୍ ନାଇଁ ଲାଗି। ହେଥିର୍ ଲାଗି ମୁଇଁ ଭିଡିଓ ସିଡିଓ କିଛି ବି ନାଇଁ କରି। ତ ଇଟା ପଲେଇଥିଲୁ ଆମେ ଭଟଲିକେ। ଭଟଲି ନ ଅଟକିଲୁ ଟିକେ, ଚାହା ପାଏନ୍ ଟିକେ ପିମା, ଭଲ୍ ଲାଗ୍ବା ବୋଲିକିରି। ତ ମୋର୍ ହଜବେଣ୍ଡ ଯାଇଥିଲେ ଚାହା ଆନବାର୍କେ। ଆଉ ଭଟଲିନୁ ଇଟା 33 କି 34 କିଲୋମିଟର ଅଛେ ଆମର୍ ପଏଁଧାରଟା। ତ ଆମେ ଇଟା ସରିଆ ପାଖାପାଖି ପଲେଇ ଆଇଥିଲୁନ। ତ ନେକ୍ସଟ ଭିଡିଓ ହେବା ପାର୍ଟିର, ଆପଣମାନେ ଅପେକ୍ଷାରେ ଥିବେ। ତ ଠିକ୍ ଅଛି ଫ୍ରେଣ୍ଡସ୍, ବାଏ।